ହ୍ୟାଲୋ ଭାଇମାନେ, welcome back to my YouTube channel. ମୁଇଁ ଅମନ, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଅମନ ବ୍ଲଗ୍ସରେ। ତ ଭାଇମାନେ, ଆଜିର୍ ବ୍ଲଗ୍ସରେ ଏନ୍ତା କିଛି ବୁଲାବୁଲି କରବା ନାଇଁ ନା, କେନେ ବୁଲି ଯିବା ନାଇଁ ନା, ଗୁଟେ ଡେଲି ବ୍ଲଗ୍ସ ଟାଇପ୍ର। ଆଉ ଏଇଟା ଆମେ ବାହାରି ଯାଇଛୁଁ ଟିଫିନ୍ ଟିକେ ଖାଇବାକେ, ଫେମସ୍ ଜାଗାକେ ଗୁଟେ ଟିଫିନ୍ ଖାଇ ଯାଉଛୁଁ। ଦେଖାମି ଚାଲନ୍ ଆପଣମାନକେ। And on and on we'll go. ଦେଖ ଭାଇମାନେ, ଇଟା ଗୁଟେ ଭୁବନେଶ୍ୱରର ଫେମସ୍ ଦହିବରା। କେବେ ଗୁଟେ ଏନେକେ ଖେଇ ଆଇବି ଆର୍ ବ୍ଲଗ୍ ବନାବି, ହେଲା, ଆପଣମାନକେ ସବକେ ଦେଖାବି। ତ ଏଇଟା ଆମେ ଯାଉଛୁଁ ଶିରିପୁର ଛକ୍ ଆଡ଼େ। ଭାଇମାନେ, ଆମେ ସେ ଜାଗାରେ ଆସିକିନା ପହଞ୍ଚି ଯାଇଛୁଁ। ଇଆଡ଼େ ଅଛେ ଶିରିପୁର ଛକ୍ ଆର୍ ସିଆଡ଼େ ଅଛେ ଗଭର୍ଣ୍ଣର ସ୍କୋୟାର। ତ ଇ ଜାଗାନେ ଦେଖେଇ ଦିଅ, ଇ ଜାଗାନେ ଅଛେ ସେ ଚକୁଲି ଦୁକାନଟା। ତ ଇନେ ଚାଲନ୍ ଖାଏମା, କାଣା କାଣା ମିଲୁଛେ ଦେଖଉଛେଁ। ଦେଖ ଭାଇମାନେ, ଇଟା ଶିରିପୁର ଛକ୍, OUAT square ଯେନ୍ କହେସନ୍, ଏ ପାଖେ ଅଛେ ସେ ଦୁକାନଟା। ମାନେ ଦା ଆନିକିନା ପଲେଇ ଆସିଛନ୍ ଆମର୍ କାଜେ। ଆଲୁଦମ୍ ତ ଇଟା? ଚକୁଲି ଆଉ ଆଲୁଦମ୍। ଚକୁଲି ଚିକେନ୍ ବି ଖାଉ। ଚକୁଲି ଚିକେନ୍ ନାଇଁ ଖାଉଁ, ଆଜି ସୋମବାର। କେନ୍ତା ଅଛେ ଭାଇ ଟେଷ୍ଟ? ବଢ଼ିଆ ଅଛି, ଗୋଟେ ଟ୍ରାଏ କର। ଗୁଟେ ଥର ଟ୍ରାଏ କରବାର ବନତା ହେ କି ନି? ତ ଭାଇମାନେ, ଖାଇକିନା ପଲେଇ ଆସ୍ଲୁ, ଖରା ଜବର ହଉଛେ, ଆମେ ରୁମ୍କେ ପଲଉଛୁ ନା ବୁଆ। ଇଆଡ଼େ ରଥର କାମ ବି ଚାଲଲା ନା। ରଥଯାତ୍ରା ଆସୁଛେ ଯେ। ମନ୍ଦିର ଅଛି। ତ ଭାଇମାନେ, ଆମେ ଆସିକିନା ଆମର୍ ରୁମ୍ ନେ ପହଞ୍ଚି ଯାଇଛୁ। ଖରା ଖାତ୍ରା ହଉଛେ ଭାଇ ଭୁବନେଶ୍ୱର ନେ, ପଲେଇ ଆସ୍ଲୁ ନା ଲାଗି। 2000 years later. ତ ଭାଇମାନେ, ସେତେବେଲେ ଟିଫିନ୍ ଖାଇକିନା ଆସ୍ଲୁ ଆଉ ଶୋଇଦେଲୁ ନା। ତାର୍ ପଛେ ଏବେ ଉଠିକିନା ଗାଧେଇ ଗୁଧାକିନା ଖାନା ଆନି ଆସିଛୁ। ଭେଜ୍ ହୋଟେଲ୍ ଗୁଟେ ଅଛେ ଇଆଡ଼େ, ହେଥିର୍ ଲାଗି। ଖାନା ଧରିକିନା ଚାଲଲୁ ଏବେ ରୁମ୍କେ। ଇନେ ତ ବସିକିନା ଖାଇ ନାଇଁ ହୁଏ, ଗରମ ଯେନ୍ତା ହଉଛେ। A few moments later. ଏଇଟା ମୁଇଁ ଆସିଥିଲି ଦା ମାନକର୍ ସାଙ୍ଗେ ବେଲପଣା ପିଇ। ଏଥିରେ ବେଲ, ଦେଶୀ ଗୁଡ଼ରେ ତିଆରି ହେଉଛି। ଦେଶୀ ଗୁଡ଼ରେ ତିଆରି ନା? ଦେଶୀ ଗୁଡ଼। ଜାଗା ଟିକେ କହିଦିଅନ୍ତୁ ଏଇଟା। ଏଇଟା GRP ଛକ। GRP ଛକ, ହଁ। ଛକ ପୁରା ମାର୍କେଟ ଉପରେ ଆଜ୍ଞା ଆମ ଦୋକାନ। ହଁ। ଆଉ ଛେନା ଦିଆହେଉଛି, ନଡ଼ିଆ ଦିଆହେଉଛି, ବେଲ, ଗୋଲମରିଚ, ବ୍ଲାକ୍ ସଲ୍ଟ ଟିକେ ପଡ଼ୁଛି। କେତେ, ଫୁଲଟା କେତେ ଗୋଟେ ଗ୍ଲାସ୍? ଗୋଟେ ଗ୍ଲାସ୍ 30 ଟଙ୍କା ଆଜ୍ଞା। 30 ଟଙ୍କା ତ? ଭାଇମାନେ ଦେଖ, CRP ସ୍କୋୟାରରେ ଆସବେ। ଭାଇ, ଆପଣଙ୍କୁ ସାରା ଓଡ଼ିଶା ଦେଖିବ। Run. Hello guys, ଆଜି ଅଛେ ମ୍ୟାଚ୍ ଗୁଟେ। ମ୍ୟାଚ୍ କେଁ ଜାନିଛନ୍? କ୍ରିକେଟର। ତ କ୍ରିକେଟର ମ୍ୟାଚ୍ ଅଛେ ବୋଲିକିନା ସବୁ କାମ ଧାମ ଛାଡ଼ିକିନା ଆମେ ପଲେଇ ଆସିଛୁଁ ଫିଲ୍ଡ ଗୁଟେକେ। ତ କେନ୍ ଫିଲ୍ଡ? ସେଟା ହଉଛେ ଏୟାରପୋର୍ଟ ଫିଲ୍ଡ। ତ ଚାଲ ଦେଖେଇ ଦିଅ ଭାଇ, ଏୟାରପୋର୍ଟ ଫିଲ୍ଡ। ତ ଦେଖ ଭାଇ, ଦା ମାନେ ଆସିକିନା ପହଞ୍ଚି ଗଲେ ନା। ଦା, ତୁମର କିଛି ନା? ପ୍ରଦୀପ ଦାସ। ବେସ୍। ଏଇଟା ହଉଛେ, ଏଇଟା ଗୋଟେ ବେଷ୍ଟ ପ୍ଲେୟର ଗୋଟେ। ପରଶୁରାମ। ଆର୍ ସିଆଡ଼େ ଯାଉଛନ୍ ଆମର ମନମୋହନ ଦା। ତ ଯିମା ଫିଲ୍ଡକେ, ଯାଇକିନା ଆପଣମାନକେ ଦେଖଉଛେଁ। ଏଇଟା ବେଲେ ଏନ୍ତା ପ୍ଲେୟର ଗୋଟେ କି ଆପଣ ପାଗଲ ହେଇଯିବେ। 6ଟା ବଲେ କିନି ସାତଟା ଛଅ ମାରିଥିଲେ। ଆର୍ ଏଇଟା ହଉଛେ ମୋର୍ ବଡ଼ଦା, ଯିଏ କି ତ ଜାଣିଥିବେ କେନ୍ତା ପ୍ଲେୟର ଗୋଟେ, ପୁରା ଖାତରା ମାରସନ୍ ହେଲା। ସେ ଗୁଣପୁର GID ନୁ ପୁରା ତାକର୍ ନାଁ ରୋଶନ କରିକିନା ଆସିଛନ୍। ତ ବର୍ତ୍ତମାନ ପହଞ୍ଚି ଯାଇଛୁଁ ଆମର୍ ଟିମ୍ର ଲେଜେଣ୍ଡ ଦା ଗୋଟେ, ଯିଏ କି ପୁରା ମସ୍ତ ପ୍ଲେୟର ଗୋଟେ ଅଛନ୍। ଆଜି ଦେଖବେ ତାକର୍ ଖେଲ୍, ଦେଖାମି ସବୁ ଆପଣମାନକେ, ଚାଲନ୍। ଖେଳି ନାଇଁ ପାରେ, ଖାଲି କଥା ବଡ଼ ବଡ଼। ବାକି ଏଟା ହଉଛେ ମନମୋହନ ଦା, ଯିଏ କି ଆମର୍ ଟିମ୍ର କ୍ୟାପ୍ଟେନ୍। ତ କ୍ୟାପ୍ଟେନ୍ ଦା, କହ କିଛି, ଆମର୍ ଟିମ୍ର ମ୍ୟାନେଜମେଣ୍ଟ ଠିକ୍ ଅଛେ? ସରିଲେ କହ, ଜିତିଲେ କହ, ବୁଝିଲୁ? କହମା ତ, ହଁ, ଠିକ୍ ଅଛି। ଟିମ୍ଟା ଡିଭାଇଡ୍ ହେଇଗଲାନ ଇହାଦେ। ମ୍ୟାଚ୍ ଷ୍ଟାର୍ଟ ହେବାକେ ଯାଉଛେ। ଆମର୍ ତ ଫିଲ୍ଡିଂ ପଡ଼ି ଯାଇଛେ ଆରୁ ଜଗେଇ ଦେଇଛନ୍। ଏସି ଭାଇ। ଭାଇମାନେ, ଇନେ ମ୍ୟାଚ୍ ଚାଲିଥିଲା ଆମର୍ କ୍ଲବ୍ର, ଆଉ ଆର୍ ଗୋଟେ କ୍ଲବ୍ ପିଲାମାନେ ପଲେଇ ଆଇଲେ। ଇନେ ଝଗଡ଼ା ହେଇଯାଇଥିଲା ନା, ହେଇଯାଇଥିଲା ନା ନାଇଁ, ଝଗଡ଼ା ହେଇଗଲା। ତ ସେ କ୍ଲବ୍ ଆର୍ ଆମର୍ କ୍ଲବ୍ର ଏଇଟା ମ୍ୟାଚ୍ ଚାଲିଛେ। ତ ଆମର୍ କ୍ଲବ୍ ବାଲେ ଏଇଟା ଜିତବାକେ ଯାଉଛନ୍। कौन है ये लोग? कहाँ से आते हैं ये? ଆମର୍ ଟିମ୍ ଜିତିଗଲେ, ହେଦେ ଆସୁଛନ୍ ଇଆଡ଼େ ଜିତିକିନା। ଏନ୍ତା କିଛି ଥିଲା ଭାଇ ଆଜିର୍ ମୋର୍ ଦିନଟା। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକିନା ଜରୁର ବତାବେ, ଲାଇକ୍ ଗୋଟେ କରବେ, ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେ ମୋର୍ ଚ୍ୟାନେଲ୍କେ। ଆଉ ଏବେ କାଣା, କିଛି ନାଇଁ ନା ଭାଇ, ସନ୍ଧ୍ୟା ହେଇଗଲା ନା, ତ ଏବେ ସିଧା ରୁମ୍ ପଲାବାଟ ନା। ଠିକ୍ ଅଛେ ଭାଇ, ଭିଡ଼ିଓକେ ପାଖେ ରଖଲି, ବାଏ। ମ୍ୟାଚ୍ ଖେଲିକିନା ପଲେଇ ଆସିଛୁଁ ଇଟା ଶ୍ରୀପୁର ମାର୍କେଟକେ, କାଣା ଟିକେ ଖାଏମା ବୋଲି। ହ୍ୟାଲୋ ଟିନୁଦାର ଭାଇ, ହ୍ୟାଲୋ, କାଣା ହେଲା? ଏ ଅମନ। ତ ଭାଇମାନେ, ଆମେ ଖାଇକିନା ଯାଉଛୁଁ ଆମର୍ ରୁମ୍କେ। ଏବେ ଅଛେ ଚେନ୍ନାଇ ଆରି ଗୁଜୁରାଟର ମ୍ୟାଚ୍ ଅଛି, ଦେଖମୁ ବୋଲି। ଆଉ କାଣା, ଏତେ ଦୂର ପତେ ଯେ ଯେ ଭିଡ଼ିଓ ଦେଖଲ ଭାଇମାନେ, thank you for watching this video. ଆର୍ କାଣା କହେବି, ଆର୍ କହେବି ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓକେ ଲାଇକ୍ ଗୋଟେ କରିଦେବ।